ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ହେଇଗଲାନ ରବିବାର, ଆଉ ଇହାଦେ ମୁଇଁ ଗାଧେଇ ପାଧେଇ କରି ପୂଜା ପୂଜି ସାରିଲିନ। ଆଉ ରିଶାକେ ଦେଖୁନ୍, ସେ ସକାଲୁ ଆଜି 7 ବଜେନୁ ଉଠଲାନ। ହାଇ କରତେ ବେଟା, ଗୁଡ୍ ମର୍ଣ୍ଣିଂ କରତେ। ଚଷମା ପିନ୍ଧି କରି ପୁରାପୁରି ଏତେ ଷ୍ଟାଇଲ୍ ମାରୁଛେ ମୋର୍ ମମି। ର ଜିମା ର, ଅଟକୁ ର। ବେଲେ ନିକେ ଆଏଜ ତ ରବିବାର, ଆଉ ଇମାନେ ନି ଆସବାର୍ ତଲି ଇଟା ଉଠିକରି ଇଟା ମୋବାଇଲ୍ ଖେଲୁଥିଲା। ତ ଗାଧି ଗୁଧା କରି ପୂଜା ପୂଜି ସାରିଲି। ଆଉ ଆଜି ଆମର୍ କଲସ୍ ଯାତ୍ରା ଅଛେ। କଲସ୍ ବେଲେ ଆମର୍ ରାମ ମନ୍ଦିର ଯେନ୍ଟା ପ୍ରତିଷ୍ଠା ହେବାର୍ ଲାଗି ଯାଉଛେ ମନ୍ଦିର, ଆପଣମାନେ ଜାନିଥିବେ, ଜାନୁଆରୀ 22 ତାରିଖ। ତ ସେଥିର୍ ଲାଗି ଗୁଟେ ସେନୁ ପୂଜା କଲସ୍ ଆସିଛେ, ସେ ଭିତରେ ଚାଉଲ୍ ରହୁଛେ, ସେ ଚାଉଲ୍କେ ଆମେ ଆନିକରି ଆସ୍ମୁ ଆମର୍ କ୍ଲବ୍ ନିକେ, ଆଉ ଆମର୍ ପଡ଼ା ଯାକର୍ ସବୁଆଡ଼େ ବଣ୍ଟା ଯିବା, ନିମନ୍ତ୍ରଣ କରାଯିବା କି 22 ତାରିଖ ଅଯୋଧ୍ୟା ଯିବ ବୋଲିକିରି। ସମସ୍ତେ ତ ଅଯୋଧ୍ୟା ଯାଇ ନାଇଁ ପାରନ୍, ବେଲେ ଇନେ ଏକା ସବୁ ପ୍ରୋଗ୍ରାମ୍ ହେବା। ଆଉ ଆପଣମାନେ ଆପଣଙ୍କର ଘରେ ନିକେ ଆଟଲିଷ୍ଟ ପାଞ୍ଚଟା ଦୀପ ହେଲେ ନିହାତି ଜଲାବେ। ଦୀପାବଳିରୁ ଆମେ ଆଉ ଟିକେ ବେଶୀ ମନାମା, ଦୀପାବଳି ଏନ୍ତା ମନାସୁଁ, ଦୀପାବଳିରୁ ଆଉ ଟିକେ ବେଶୀ ଆମେ ମନାମା। ଆଉ ପୁରା ଆମ୍ ପତର୍, ଯେନ୍ ବାହାରେ ଆମ୍ ପତର୍ ତୋରଣ ଦେଇକରି, ବାହାରେ ଝୁଟି କାଟିକରି, କଲସ୍ ଜାଗର ବସେଇକରି ନିକେ ପୁରାପୁରି ହେନ୍ତା କର୍ମା, ଯେନ୍ତା 14 ବର୍ଷ ବନବାସରୁ ମହାପ୍ରଭୁ ଯେନ୍ତା ଆସିଥିଲେ, ବନବାସ ସାରିକରି ଯେନ୍ତା ସେଦିନକେ ଦୀପାବଳି ରୂପେ ଆମେ ଏବ୍ ତକ୍ ମନଉଛୁଁ। ତ ଏଇଟା ତ ତାଙ୍କର୍ ମନ୍ଦିର୍ ପ୍ରତିଷ୍ଠା ହେବା, ତାଙ୍କର୍ ମନ୍ଦିର୍କେ ଯିବେ ବେଲେ ତ ଆମର୍ ଲାଗି ବହୁତ ବଡ଼ ଖୁସିର୍ ଦିନଟେ। ବହୁତ ଦିନ ପରେ, ଏତେ ତପସ୍ୟା କଲା ପରେ ଇ ଦିନ ଆସିଛେ। ବେଲେ ସେଥିର୍ ଲାଗି ଆଜି ଆମେ ଅରୁଆ ଖାଇମୁ, ଯେହେତୁ କଲସ୍ ଆନବାର୍ ଅଛେ, ବେଲେ ବିନା ପିଆଜ ରସୁନ ଅରୁଆ ଖାଇମୁ ଆଉ 3 ବଜେ ଆଡ଼େ ଯିମୁ। ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ବହୁତ ଭଲ୍ ଲାଗ୍ବା। ସବୁ ନାନୀମାନେ ମିଶିକରି ସମସ୍ତେ ଯିମୁ। ଆଉ ତଲକେ ଯାଏସି, ରନ୍ଧାବଢ଼ା ଷ୍ଟାର୍ଟ କରବାର୍ ଅଛେ। ଦୁଇଟା ଫେର୍ ଅରୁଆ ଉଷୁନା ଦୁଇଟା ରାନ୍ଧବାର୍ ଅଛେ। ନାନୀ ବି ଆଜ୍ ଅରୁଆ ଖାଇବେ, ଆଉ ଇଶାର ବାପା ବି ଆଜ୍ ଅରୁଆ ଖାଇବେ। ବେଲେ ଆମେ ତିନି ଲୋକ ଅରୁଆ ଖାଇମୁ। କଲସ୍ ନି ବୁହିଲେ ବି ଏମାନେ ଅରୁଆ ଖାଇବେ। ବେଲେ ଚାଲୁନ୍ ଫିର୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ବହୁତ ଭଲ୍ ଲାଗ୍ବା ଆଜିର୍ ଭିଡ଼ିଓ। ଆଉ ଚାଲୁନ୍ ତଲକେ ଯାଏସି। ଚଣ୍ଡୀ ବ୍ରସ୍ ବି ନି କରବାର୍ ତଲି, ସକାଲୁ କେକ୍ ଗୁଟେ ଖାଇ ସାରଲାନ ବିନା ବ୍ରସ୍ କରିକି। ତାକେ ଗୁଟେ କେକ୍ ଧରେଇଦେଲି ଆଉ ଗାଧି ଗଲି। ଆସଲି, ତାପରେ ଫେର୍ ସେ ଆମର୍ ବଡ଼ ଶୁଇଯେତାଲି। ଆଉ ସେ ଯେ ଛୁଟି ହେଲା ସ୍କୁଲ ବାଲା ନିକେ ଶୁଇବାର୍, ଆଉ ତାର୍ ହିମୋଗ୍ଲୋବିନ୍ କମ୍ ଅଛେ ବୋଲିକିରି କାଁ ହେଲା ଏତେ ଝୁମରା ଲାଗ୍ସି ତାହାକେ। 11 ବଜେନୁ ଶୁଇସି ଯେ ଦିନର୍ 11 ବଜେ ତକ୍ ଶୁଉଛି। ଆଉ ଡିଜାଇନ୍ ଟିକେ ଦେଖ। ଚାଲ ତଲକେ ଯିମା, ଚାଲ। ଆଉ ଏଇଟା ଗୋଟେ ସାର୍ ଦେଖୁନ୍, ସାର୍ ଆସିଛେ କାଲି। ଏଇଟା କାଣା ଗୋଟେ ପାସେ ଦେଲେ କାଣା ଗୋଟେ କହେସନ୍, ଏଇଟା ବସ୍ତେ ସାର୍ ଅଛି। ର, ର, କବାଟ ଟିକେ ଦେଇ ଦେସି ର। ବିଲେଇ ଯିବା ହେଲେ, ବିଲେଇ ଗୁଟେ ପୁରା ଜୁଗିଛେ ନ। ସେ ମାଉଁ ଆସିଲେ ଫେର୍ ଖାଇଦେବା ସବୁ। କାଇଛେ? ମାମୁ, ମାମାମ ଖାଇଦେସି ମାମୁର ନା ବେଟା? ଏଇଟା ଜଷ୍ଟ ଠିଆ ଉଠ, ଠିଆ ଉଠ, ଠିଆ ଉଠ, ଠିଆ ଉଠ, ପଡ଼ିଯିବୁ। କବାଟ ଦେସି ର। ନି ଭାଙ୍ଗ। ଇଟା ନାନୀ ସବୁ ରେଡ଼ି କଲେନ ଚୁଇଲ୍ ଜଲାବାର୍ ଲାଗି। ଚୁଇଲ୍ ଥି ଭାତ୍ ରାନ୍ଧୁଛୁଁ ଆମେ ଖରା ଦିନ ଲାଗି, ସରି, ଶୀତ୍ ଦିନ ଲାଗି। ଫିକ୍ସ ଏନ୍ତା କରି। ଉଲ୍ଟା ଚଷମା ପିନ୍ଧିଛୁ, ଉଲ୍ଟା ଚପଲ ପିନ୍ଧିଛୁ। ଭଲ୍ କରି ଚପଲ ମାଡ଼ ଯିମା ଆଲୁ ଗଲି। ଭଲ୍ କରି ଚପଲ ମାଡ଼। ଏ ମୋର୍ ଗୁଡ଼ା ଗୁଡ଼ି ବାଟେ ଜାଣିଛୁ, ଯା। ଗୁଡ଼ା ଗୁଡ଼ି କଲେ ଯିମା। ଯା। ନାନୀ ସିଆଡ଼େ ଉଷୁନା ଭାତ୍ ରନ୍ଧାରନ୍ଧି କରୁଛନ୍, ମୁଇଁ ଇଆଡ଼େ ତରକାରୀ ପତର୍ ସବୁ କରିଦେଲିନ। ଆଉ ଏଇଟା ଦେଖୁନ୍, ମୁଗ୍ ଦାଏଲ୍ ନାଇଁ ପରଝିବାର୍ ତାଲି। ଆଉ ଇଆଡ଼େ ଏଇଟା ପାତାଲ୍ ଘଣ୍ଟା ଖଟା, ଯେନ୍ଟା କି ମୋର୍ ବହୁତ ଫେଭରେଟ୍ ଆର୍ ଅରୁଆ ଭାତ୍ ସାଙ୍ଗେ ନିକେ ଏତେ ଟେଷ୍ଟି ଲାଗ୍ସି, ମତେ ଆମିଲ୍ ଟିକେ ବି ଭଲ୍ ନାଇଁ ଲାଗେ। ଆଉ ଏଇଟା ବନ୍ଧାକୁବି ଆଲୁ ମଟର୍ କରି ତରକାରୀ ବନାମି, ତ ଏଇଟା ମୁଇଁ ସିଝେଇଛେଁ, ଟିକେ ସିଝିଗଲା ପରେ ତାପରେ ହେଟା ରାନ୍ଧମି ଆଉ ଭାଜି ଶାଗ୍। ବାକି ଆଉ କିଛି ବି ରନ୍ଧା ବଢ଼ା ନାଇଁ ହୁଏନ, ଏଇ ଚାରିଟା ଜିନିଷ୍ ରନ୍ଧା ହେବା, ତାପରେ ଏଇଟା ଖଟା ଅରୁଆ କର୍ମୁ। ଆଉ ଏଇଟା ତରକାରୀ, ଏଇଟା ବିନା ଆଲୁ ବାଲା ତରକାରୀ, ଆଉ ଏଇଟା ଦାଏଲ୍, ଶାଗ୍। କେନ୍ତା କରି ଚଢ଼ୁଛେ ଭଗବାନ। ଦେଖ ତ, ଦେଖ ତ, ଦେଖ ତ। ଏଇ, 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 ତୁଲନି କିଛି ଫୁଲ ଫୁଲା। ଏ ଦେ, ବୁନୁ ଘର ଯାଉଛନ୍ ଦାଦା। ତ ଆମର୍ ନିକେ ବେଲକୋନିରେ ଇଟା ଖରା ବାଜୁଛେ, ବହୁତ ବଢ଼ିଆ ଲାଗ୍ସି ବସ୍ଲେ। ଆଉ ଆମର୍ ଗମଲା ମାନଙ୍କର୍ ଲାଗି, ଗଛ୍ ମାନଙ୍କର୍ ଲାଗି ତ ଆଉ ଟିକେ ଶାନ୍ତି ଲାଗ୍ସି ସବୁ ଦେଖ୍ଲେ। ଆଉ ଇଟା ଇଶା ହେନେ ପଢୁଥିଲା ଖରାରେ, ଇଟା ଆସିକି ତାକେ ଡିଷ୍ଟର୍ବ କରୁଛେ। ଆଉ ଇଟା ଖରା ତାପୁଥିଲୁ, ଟାଇମ୍ ନାଇଁ ହେବାର୍ ଥିଲେ ଜଲ୍ଦି ରନ୍ଧା ବଢ଼ା ସରିଗଲା। ମାଙ୍କର ନାଟକ ଦେଖ। ଇଟା ତାକେ ଶୁଏଇଛେ ଆର୍ ମସାଜ କରୁଛେ, ସେ ଦେଖେଇ ଦେଇଛେ ଚଣ୍ଡୀ। ନାଇଁ ହସା, ନାଇଁ ହସା। ଏ ପେମ୍ପୁ, ପେମ୍ପୁ, ଇଟା ନାକ୍ ପୁରା ଚୁଟି ହେଇଯାଇଛେ। ଯାସି ଗୁଧେଇ ଦେମି ଟିକେ, 2-3 ଦିନ ହେଲାନ ଗାଧବାନି କିନି। ଚାଲ୍, ହାବୁ କରବୁ ଧନ, ଚାଲ୍। କାଣା? ସେଟା ବ୍ଲାଉଜ ନି ପାଇଲି, ସେଟା ଫେର୍ ବାହାର କରିଦେମି। ଏଟା କାଣା ଦିଶୁଛେ? ମନ ନିଏ ସବୁ ଗଲେ ନା ଗୋଟେ। କିଏ କହଲା? ହ୍ୟାଲୋ ଫ୍ରେଣ୍ଡସ୍, ଆଉ ଇଟା ଦେଖୁନ୍, ଯିବାର୍ ଲାଗି ବାହାରଲୁନ। ଆଜି ପୁରା ହଲଦିଆ ଶାଢ଼ୀ, ସମସ୍ତେ ହଲଦିଆ ଶାଢ଼ୀ ପିନ୍ଧବେ କୁହା ତ ହେଇଛେ, ବାକି କିଏ କେନ୍ତା ପିନ୍ଧବେ କିଏ ଜାନେ। ଗାଡ଼ି ଧୁଇ ଧୁଆ ରେଡ଼ି କରିଛନ୍ ପୁରା। କାର ଅଲ୍ଟୋ ଏଟା? ସେ ସଲି ଦାଦା ଘରଟା। ହେ, କାଁ ଥି ଫେର୍? ଅଟୋ ଥି ଭଲ୍। ଫେର୍ ସେନୁ ସେନକେ ଫେର୍ କେନ୍ତା କର୍ମା? ହେନୁ ଫେର୍ ଚାଲି ଚାଲି। ଚାଲି ଚାଲି ଗଲା 3 ବାଜି ଯିବା ଆମକୁ। ଏ ତ 2:30 ବାଜିଲାନ। ହେଟା ତ ଯିବ କେତେବେଲେ, ଇନକେ ପଲଉନ ହେନକେ। କୁନିକେ ଫୋନ୍ କର ତ। ଗାଲି ଦେଲେ ଗାଲି ଦେବେ ନ ପଛକର। ଲିପି ମତେ ଏଟା ଫୋନ୍ କରିଥିଲା, "ଆଣ୍ଟି, ତୁମେ" କୁକୁର ବି ପଲେଇବା ଯେ। ସେ ନଟା ନେଇ। ହଁ, ବିହାଘରରଟା। ବାଏ ବାଏ। ଥରେ ଆସ ନା ଗୋ, ତୁମେ ବି। ମାମା, ଯିମି ଗୋ ମା। ଆମେ ଦୁଇଟା ହେନ୍ତା ହଉଛୁ। ମୁଇଁ ଚାଲି ଟିକେ ଯାଇନି ପାରେ, ମୋର୍ ଝିକେ ରଖବ ତମେ, ରଖିଦେମି ଆର୍ ଯିମି ଚାଲି ବେଲେ ଦେଖ। ଜାନିଛ, ମୁଇଁ ଘରୁ ଏନ୍ତା ପରିସ୍ଥିତିରେ ଅଛେଁ। ଆମର ବୁସ୍କିକେ ବୁଇ କରି ଯିମୁ ବୋଲେ କିନି ବାହାରେ। ଆର୍ ଯାହା ଉତ୍ପାତ ଅଛେ, କେନେ ଛାଡ଼ି କରି ଯିମୁ। ହଏ, ହଏ। ଡବଲ ପୁରା। ଆମର ଇଶା ତ ପୁରା ସୁତର ରେ। ଇଟା ଅପୋଜିଟ୍ ପୁରା। ଯୋଉ ହେନେ ଥିମା ଆର୍ କାଁ କର୍ମା? କୁନି ଆଉଛେ ବେଲେ। ହଁ ବା। ଆସୁନ୍। ଆଉଛେ ବେଲେ। କେତେ ସେ ପିଟଲେନ ରେ, କୃଷ୍ଣା କେ କାନ୍ଦି କାନ୍ଦି ବଥା ହେଇଗଲା। କାଁ କରିବି? ତ ଇଟା ଆମେ କଲସ୍ ନେବାର୍ ଲାଗି ବାହାରଲୁନ। ହେଟା ଅଟୋ ମାନକୁ ସବୁ ହେଟା ନାନୀ ମାନେ ସମସ୍ତେ ବସଲେ, ଆମକୁ ଦୁଇ ତିନି ଲୋକେ ଜାଗା ନି ହେଲା ଯେ ଇଟା ସଲିଲ ଦାଦାର ତାକର୍ ଗାଡ଼ିରେ ଇଟା ବସିକରି ଯାଉଛୁଁ। ଆଉ ସେନୁ ନିକେ ଚାଲି ଚାଲି ଆସ୍ମୁ, ମୁଡ଼େ ବୋହି କରି। ତ ଭିଡ଼ିଓକେ ଆପଣମାନେ ଲାଷ୍ଟ ତକ୍ ଦେଖୁନ୍, ବହୁତ ଭଲ୍ ଲାଗ୍ବା। ଆଉ ଏଟା ଦେଖୁନ୍, ରାଧାକୃଷ୍ଣ ମନ୍ଦିର ପଲେଇ ଆସିଲୁନ। ଏଟା ହସ୍ପିଟାଲ ସାମ୍ନାରେ ଅଛି, ଆମର ବଲାଙ୍ଗୀର ହସ୍ପିଟାଲ। ତ ସାମ୍ନାକେ ଏଟା ଆସିଛୁ। ଆଉ ଇନୁ ସବୁ ପୂଜା ପୂଜି ସବୁ କରିକି ସିଆଡ଼େ ରେଡ଼ି କରିବେ, ତ କରିଥିବେ ରେଡ଼ି, ତାପରେ ଏଟା ନେଇକି ଯିମୁ। ପୂଜା ନି ସରବାର୍ ତାଲି। ଏବେ ବାହାରିଲେ ଜଷ୍ଟ ଟିକେ। ଇଟା ନିକେ ଆମର୍ ରୁଗୁଡ଼ିପଡ଼ା ରାମ ମନ୍ଦିର୍ ତକ୍ ଆସ୍ଲୁନ, ଆଉ ଇନୁ ନିକେ ସମସ୍ତେ ଆମର୍ ପଡ଼ାର ଯେତେ ବି ଥିଲେ ଆଉ ସମସ୍ତେ ଜଏନ୍ କରିଛନ୍ ଆମକୁ। ଆଉ ଇନେ ସମସ୍ତେ ମିଶିକରି ଆମର୍ ପଡ଼ା ବୁଲମୁ ପୁରା ଚାରିଆଡ଼େ, ତାପରେ ଯାଇକରି କଲସ୍କେ ରଖମୁ। ଯେ ଯେନ୍ତା ନାଚି ଜାନିଛ ସେନ୍ତା ନାଚବ। ନାଚ ପିଲେ ସବ୍। ସମସ୍ତେ ଟିକେ ଟିକେ ବୁହିଲୁଁ, ଯେତେ ବି ଲେଡ଼ିଜ୍ ଯାଇଥିଲୁଁ, ସମସ୍ତେ 5 ମିନିଟ୍ ଲେଖା ସମସ୍ତେ ସେନୁ ଆସିକି, ବେଲେ ରାସ୍ତାରେ ସମସ୍ତେ, ସମସ୍ତଙ୍କୁ ଦିଆହେଲା, ସମସ୍ତେ ଟିକେ ଟିକେ ଧରିଛନ୍। ତ ଇଟା ଆମର୍ ପଛର୍ ଗଲିରୁ କିନ୍ଦ୍ରି କରି ଫେର୍‌କେ ଆମେ ଯିମୁ ଆମର୍ ଦୁର୍ଗା ମଣ୍ଡପ ନିକେ। ବେଲେ ନିକେ ଇଟା ଦେଖୁନ୍, ଇଟା ପଲେଇ ଆସ୍ଲୁନ, ଇଟା ରାଧାକୃଷ୍ଣ ମନ୍ଦିର୍, ଇନ୍ଦିରାନଗର, ତାପରେ ଇଛାପଡ଼ା, ସବୁ ଆମେ ଏକା ସାଙ୍ଗେ ଆସିଥିଲୁ, ବହୁତ ମଜା ଲାଗଲା। ଆଉ ଯେ ଯାର୍ ପଡ଼ାକେ ସମସ୍ତେ ପଲାଲେନ। ଲାଷ୍ଟକେ ଇଟା ଆମେ ଇଆଡ଼େ ଇଟା ଆମର୍ ଦୁର୍ଗା ମଣ୍ଡପକେ ଆସ୍ଲୁନ, ରାଧାକୃଷ୍ଣ ବାଲେ ତାକର୍ ମନ୍ଦିର୍କେ ସିଆଡ଼େ ଗଲେ, ଆଉ ଇଆଡ଼େ ଇଟା ଆମେ ଇଆଡ଼େ ଆସ୍ଲୁନ। ବହୁତ ମଜା ଲାଗଲା ଇଟା, ପୁରା ଚାଲି ଚାଲି କରି, ପୁରା ନାଚି ନାଚି କରି ଆସ୍ଲୁ। ଆଉ ହେତ୍କି ତ ଭିଡ଼ିଓ ବନେଇ ନି ହୁଏ। ସାଉଣ୍ଡ ଜମା ନି ଆଏବାର୍, ମାନେ କମ୍ ଶୁଭୁଛେ, ହାଉ କାଉରେ ଧୀରେ ଶୁଭୁଛେ। ନି ଶୁଭୁଛେ। ନାଇନ? ଆନମା, ଏଟା ଆନମା। ହଁ? ଖିଲି। ଖୁଲିଦେମି? ତ ଦେଖୁନ୍, ପୂଜା ପୂଜି ସରଲା, ଇଟା ପଲେଇ ଆସ୍ଲୁନ, ଇସାର୍ ବାପା ବି ପଲେଇ ଆସ୍ଲେନ। ମୁଇଁ ଶାଢ଼ୀ ନି ପାଲ୍ଟିବାର୍ ତାଲି ଆସ୍ଲି ଯେନ୍ତା ନିକେଁ ଟିକେ ଏଟା ଉଣ୍ଡି ଦେଇଛେଁ, ଗୋଡ଼ ଗୁଡ଼ା ଧୁଇ କରି। ଆଉ ଏଟା ଫେର୍ ବମ୍ବେ ଲଡୁ ଆନିଦେଲେ ରିସାର୍ ଲାଗି ଯେ ନିକେଁ ହେଟା ଖୁଲି ଦିଅ ବୋଲଛେ, ଆଉ ଇସା ମାଗୁଛେ, ତାହାକେ ନାଇଁ ବୋଲଛେ। ତାପରେ ତାର୍ ବାପା କହେବେ କି ନାଇଁ, ଗୁଟେ ଦେଇଦେ, ନହେଲେ ଫେର୍ ମୁଇଁ ଇସା ଦିଦି ଲାଗି ଆନିଦେମି ବୋଲିକରି କହେବେ ବେଲେ ସାଙ୍ଗେ ସାଙ୍ଗେ ନେଇକରି ଦେବା। ଏ ଦେଖ, ସାଙ୍ଗେ ସାଙ୍ଗେ ଦେଇଦେବା, ହେନ୍ତା ବଏଲେ ସାଙ୍ଗେ ସାଙ୍ଗେ ଦେଇଦେବା, ନିହେଲେ ଦିଏନି। ଆଉ ଇଟା ଆମର୍ ସାଇଡ୍ ଯେନ୍ ଭଡ଼ା ରହେସନ୍, ବଡ଼ମା ସାଙ୍ଗେ ରିସା ବି ଯାଇଥିଲା, ତାହାକେ ଫେର୍ ବୁହି ବୁହି ଅଥା। ତ ଇଟା ରାତିରର୍ ଖାନା, ରାତିରର୍ ଖାନା ବେଲେ ଇଟା ଗୁରୁବାର୍ ଦିନର୍ ଖିରି ଆଉ ଲୁଚି ଥିଲା। ତ ମତେ ଟିକେ ଇଚ୍ଛା ଲାଗଲା ଖାଇବାର୍ ଲାଗି, ଆଉ ଚାଲି ଚାଲି କରି ପୁରା ଆଜି ହଇରାଣ ଲାଗୁଥିଲା। ରାତି ତ ମୁଇଁ ହେତେ ପ୍ରାୟ ଖାଏନି, ହେଲେ ସେଟା ମୁଇଁ ହେଟା ଖାଇଲି। ଆଉ ଇଟା ପନିର୍ ତରକାରୀ, ବୋଇଲେ ପନିର୍ ଭର୍ତ୍ତା, ଆଉ ଇଟା ସନ୍ତଲା। ମୋର୍ ମୋବାଇଲ୍ ପୁରାପୁରି ଲାଇଟ୍ ନିକେ ସୁଇଚ୍ ଅଫ୍ ହେଇଯିବାର ପୁରା ଥିଲା, 1 କି 2% ଥିଲା, ହେଥିର୍ ଲାଗି ନିକେ ଲାଇଟ୍ ଅନ୍ ନି ହେଲା, ହେଥିର୍ ଲାଗି ହେଟା ଅନ୍ଧାର ଦିଶୁଛେ। ତ ଇଟା ରୁଟି ତରକାରୀ, ସନ୍ତଲା କରିଥିଲୁଁ ଆଉ ପନିର୍ ଭର୍ତ୍ତା କରିଥିଲୁଁ, ଆଉ ଇଟା ଏକା ରନ୍ଧା ବଢ଼ା ଥିଲା। ତାପରେ ଚାଲୁନ୍ ଫିର୍ ଉପରକେ ଯିମା। ରାତିର୍ 12 ବାଜିଲାନ, ଏମାନଙ୍କର ଖାନା ପିନା ଚାଲିଛେ ତାଲି। ଆଉ ରାତିରେ ତ 1 ନି ବାଜିଲେ ରିସା ଶୁଏନି, ଆଉ ତାର୍ ବାପା ଲାଇଟ୍ ଲିଭେଇ ଦେସନ୍, ପୁରାପୁରି ଅଫ୍, ପୁରା ଅନ୍ଧାର କରିଦେଲେ ଯାଇକିରି ଶୁଇସି। ତ ଆଜିର୍ ଭିଡ଼ିଓ ଇନ ରଖୁଛେଁ, କେନ୍ତା ଲାଗଲା ଯେ କମେଣ୍ଟ କରବେ, ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ। ଫେର୍ ଦେଖା ହେବା ଆଉ ଗୁଟେ ନୂଆ ଭିଡ଼ିଓରେ। ରହିଲି, ଜୁହାର, ଗୁଡ୍ ନାଇଟ୍, ବାଏ ବାଏ।